Happy new year! ଆମର ଭିଡିଓ ଦେଖୁଛ ଆର୍ ତମେ ହରବର ହଉଛ, ହରବର ନାଇଁ, ଆରାମ ସେ ଦେଖ। ତ hello guys, welcome to my mini vlog। ଯେନ୍ଟା କି ଦେଖି ପାରୁଥିବା ଆଜି ନ୍ୟୁ ଇୟର ଅଛେ ଆର୍ ଆମେ ଭୁଜି କରି ଯାଉଛୁ ପିଲାମାନେ, ଯେନ୍ଟା କି ଆମର ରାହୁଲ ବେଟା 1 ନମ୍ବର ଗେଟ୍ ନା ଠିଆ ଉଠି କରି ପିଲାମାନକେ ଧୀରେ ଧୀରେ କରି ଯେନ୍ଟା କି ଏଣ୍ଟ୍ରି କରବେ। ସବୁ ସାମାନ ମତେ ଧରେଇଛନ୍ ଭାଇ, ମୁଇଁ ମରିଗନି। କିଛି ନାଇଁ, ପଇସା ମିଲବା। ମରିଗଲେ ଚଲବା, ଫାର୍ଷ୍ଟ ଟାଇମ୍ ଇ ଜାଗା ଖାଇଛୁ, ବଢିଆ ସିମ୍ ଅଛେ। ଆର୍ ଇଟା ଯେନ୍ଟା କି ଦେଖି ପାରୁଥିବ, ଇଟା ହଉଛେ ଆମର ମେନ୍ ଲିଡର, ଯେନ୍ଟା କି ଆମର କଟପ୍ପା ଭଞ୍ଜା, ଇଟା ହଉଛେ ସବୁନୁ ବଡ଼ କୋଦରିଆ। ଇଟା ଗଞ୍ଜ ଗୁଞ୍ଜା ବସେଇ କରି ତେଲ ତୁଲା ଡାଲି ସାରନୁ ନା, ଆର୍ ଇଟା ଆମର ହଳଦୀ ମସଲା କେ ଯେନ୍ଟା କି ରେଡି କରୁଛୁଁ, ଡାଲି ଡୁଲା କରି ଇଟା ପିଆଜ ପୁଜି ଡାଲି କରି ଯେନ୍ଟା କି ଲାଲ ହେବା ତକ୍ ପୁରା ଇଟା ବସେଇ ଦି। ଆଉ ପିଆଜ ଲାଲ ହେଇ ସାରଲା ପରେ ଯେନ୍ଟା କି ଆମେ ଇଟା ମସଲା ଡାଲମୁ। ଏବେ ମସଲା ଡାଲି କରି ଯେନ୍ଟା କି ଘାଟୁଛୁ, ଦେଖି ପାରୁଥିବ, ଇଟା ମସଲା ପୁରା ମସ୍ତ କରି ମିକ୍ସ ହେଇଯାଉଛେ। ଆଉ ଇଟା ଯେନ୍ଟା କି ମାଂସ ଡାଲବା ଷ୍ଟାର୍ଟ ହେଇଗଲା ନା, ଇଟା 15 କିଲୋ ଆଣିଛୁ ଯେନ୍ଟା କି 10 ଲୋକର କାଜେ। ମାଂସ ଖାଇବାର୍ ଲାଗି କମ୍ ନାଇଁ ନେ, ମାଂସ ଖାଇଦେବେ ହେଲେ ଭାତ ଛାଡ଼ିଦେବେ। ଆମ ଗାଁନେ ହେନ୍ତା ପିଲାମାନେ ଅଛନ୍। ଆଉ ଯେନ୍ଟା କି ଘାଟା ଘୁଟି କରି କରି ଦେଖି ପାରୁଥିବ, ଇଟା ମାଂସଟା ଯେନ୍ଟା କି ହେଇ ସାରିଛେ ନା, ଇଟା ଯେନ୍ଟା କି ଆମରଟା ଡାଲୁଛନ୍ ଅଦା ଲେସୁନ ପେଷ୍ଟ ଗୁଟେ। ଅଦା ଲେସୁନ ପେଷ୍ଟ ଡାଲି ସାରଲା ପରେ ଦେଖି ପାରୁଥିବ ଝୋଲ କେନ୍ତା ଗରମ ଗରମ ବାହାରି ଯାଉଛେ। ଇଟା ଧନିଆ ପତର ଟିକେ ଫିକି ଦେଲେ ଉପରେ, ଧନିଆ ପତର ଫିକି ଦେଇ ସାରଲା ପରେ ଯେନ୍ଟା କି ଭାତ ବଢା ଷ୍ଟାର୍ଟ କରି ଦେଇଛନ୍ ପିଲାମାନେ। ଇଟା ବସି ଦେଇଛନ୍, ଗୁଟେ ତୁନ୍ ବାଢୁଛେ, ଗୁଟେ ଭାତ ବାଢୁଛେ, ଦେଖି ପାରୁଥିବ। ଇଟା ପିଲାମାନେ ବସି ଦେଇଛନ୍ ଲାଇନ୍ ଲାଇନ୍ କରି ଭାତ ନେଇ ନେଇ କରି। ଇଟା ଏବେ ସବୁ ଲୋକ ଖାଇମୁ ଆମେ। ଆର୍ ଇଟା ଯାର୍ ଜାଗାନେ ସେ ବସଲା ପରେ ଇଟା ତାକେ ତାକେ ଦେଖା ଦେଖି କରୁଛନ୍। ଇଟା ଆମର ରାହୁଲ ବେଟାକେ ଦେଖି ପାରୁଥିବ, ଏତେ ଗୁରିଆ ପିଲା ହସି ଦଉଛେ ଟିକେ। ଆଉ ଇଟା ଆମର ରାହୁଲ ବେଟା ଯେନ୍ଟା କି ଉଠି କରି ତାକରଟା ଭିଡିଓ ଫିଡିଓ ଟିକେ ବନାବାର ଧରଲେ, ଯେନ୍ଟା କି ପିଲାମାନକେ ସବୁଆଡେ ଚାରିଆଡେ ଦେଖଉଛନ୍ ଭାତ ଭୁତି ତୁନା ଦି ସାରଲା ପରେ। ଆର୍ ଆମର ରାହୁଲ ବେଟା ନୁ ବି ଆର୍ ସୁନ୍ଦରା ପିଲା ଗୁଟେ ମୋର ପୁତୁରା ଗୁଟେ ଅଛେ, କାଣା କହେବେ ସେ, ଚାଲ। हेलो गाइस, हम लोग आए हैं न्यू ईयर पिकनिक, बहुत एंजॉय कर रहे हैं। यस। चलो, अब खाने का टाइम आ गया है। ପିଲା କହି ସାରଲେ, ତାପରେ ସବୁ ଲୋକେ ଦେଖି ପାରୁଥିବ ଯେନ୍ଟା ଘିଚା ଘିଚି ଚାଲଲାନେ ପୁରା ପୁରି ମାଂସ ବୋଲେ ତ ଛାଡ଼ନ୍ ନାଇଁ ନାଇଁ। ଆମର ଭୁଜି କଲାଟା କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବୋଲେ ଲାଇକ୍ ଗୁଟେ କରିଦବ। ଆଉ ୟୁଟ୍ୟୁବରେ ଦେଖୁଛ ବୋଲେ ସବସ୍କ୍ରାଇବ ଗୁଟେ କରିଦବ। ଆର୍ କମେଣ୍ଟ ବି କରବ କେନ୍ତା ଲାଗଲା ଯେ।